ଗୁଡ୍ ମର୍ଣ୍ଣିଂ, ସାଙ୍ଗେ ସାଙ୍ଗେ ଗୁଡ୍ ଆଫ୍ଟରନୁନ୍, ଜୁହାର, ଜୟ ମା ସମଲେଇ। ତ କେନ୍ତା ଅଛନ୍ ସମସ୍ତେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବେ। ଜାନିଛନ୍ ତ କାଏଁ ଯେ ଆମର୍ ଘରର୍ କାମ୍ ଚଲିଛେ, ତ ହେଥିର୍ ଲାଗି କିନି ଇଟା ଦେବ୍ ସିରମେଣ୍ଟ କରିଦେଇଛନ୍। ଯେନ୍ ଶୁଖଲା ପରେ କିନି ପରଦିନକେରୁ କାମ୍ ଷ୍ଟାର୍ଟ କର୍ମା ନା ବୋଲଛନ୍। କାଲକେ ସାମାନ ପତର ଆନି ଯାଇ ପାରନ୍ ଆରୁ। ଚୁଆଁ ଶାଲ୍ ତ ସିରମେଣ୍ଟ ହେଇଗଲା, ଏବେ କିନି ମସଲା ସାନବାର୍ ଲାଗି ସୁବିଧା ବି ହେବା। ମାଏଟ୍ ଟିକେ ଅଛେ କିନି, ଗବଡ଼ା ମାଏଟ୍, ତ ଭାବୁଛେଁ କିନି ଫୁଲ୍ ଗଛ୍ ଟିକେ ଜଗାମି। ଆପଣମାନଙ୍କୁ ବି ନାଇଁ ଦେଖାବାର୍ କାଏଁ ଯେ, ଚାଲ ଫିର୍ ମୁଇଁ ବି ଦେଖଉଛେଁ। କେତେ ସୁନ୍ଦର ସୁନ୍ଦର ଫୁଲ୍ ଗଛ୍ ଆନିଛେଁ, କେତେ କେତେ ଟଙ୍କା ଜାନୁଛ? ପୁରା 25-25 ଟଙ୍କା ଦେଇକରି। ବହୁତ ସୁନ୍ଦର ସୁନ୍ଦର କଲର୍ ଆର୍ ବହୁତ ସୁନ୍ଦର ସୁନ୍ଦର ଫୁଲ୍ ଗଛ୍। ତ ଯେତେବେଲକେ କିନି ଆମର୍ ଘର୍ ହେଇଯିବା, ଷ୍ଟାର୍ଟ କରିଛୁଁ ବେଲକେ ଦିନେ ନା ଦିନେ ଏଣ୍ଡ ହେବା। ଷ୍ଟାର୍ଟ ନାଇଁ କରିଥିଲେ, ଲେକିନ୍ ମତେ କିନି ଡାଉଟ୍ ଲାଗୁଥିତା, ଘର୍ ବନବା ସେ କି ନାଇଁ ସେ କି ମାନେ ମଜାକ୍ କରୁଛନ୍ ବୋଲିକରି। ଲେକିନ୍ ଯେତେବେଲେ ଷ୍ଟାର୍ଟ ହେଇଛେ, ଆଏଜ୍ ନାଇଁ ହେଲେ 2 ବରସ୍ ହେଲେ ତ ଲାଗ୍ବା, ତାର୍ ପରେ ବି ତ ଶେଷ୍ ହେବା। ହେତେ ବେଲକେ କିନି ଫୁଲ୍ ଗଛ୍ ମାନେ ମୁଇଁ ଉପରେ ଲଗାମି, ଯେନ କି ପୁରା ଗାର୍ଡେନ୍ ବାଗି ସଜାମି, ଆର୍ ସେନ କିନି ରିଲ୍ସ ଭିଡିଓ ବନାମି। ଦେଖୁଛ, ରିଲ୍ସ ଭିଡିଓ ବନାବାର୍ ଲାଗି ମୁଇଁ କେତେ ମେହନତ କରୁଛେଁ। ହେଥିର୍ ଲାଗି ପରେ କହେସିଁ ବାରମ୍ବାର, ଭିଡିଓକେ ଗୁଟେ ଲାଇକ୍ କରବେ ଆର୍ ସାଙ୍ଗସାଥି ମାନଙ୍କର ସାଙ୍ଗେ ସେୟାର ବି କରିଦେବେ। ସବସ୍କ୍ରାଇବ୍ ନିଜେ କରିଛନ୍ କି ନାଇଁ କହ ତ? ନିଜେ ଯଦି ନାଇଁ କରବାର୍ ବୋଲେ ସବସ୍କ୍ରାଇବ୍ ବି କରିଦେବେ। ଇଟା କିନି ସବୁ ସେବତୀ ଫୁଲ୍ ଗଛ୍, ଆର୍ ସେବତୀ ଫୁଲ୍କେ ଆପଣମାନଙ୍କର ସାଇଡ୍ କାଣା କହେସନ୍ ଯେ ବତାବେ। ସେବତୀ ଗଛ୍ ବି କହେସନ୍ ବୋଲ ତ, ଲେକିନ୍ ଆମେ ସେବତୀ ଫୁଲ୍ କହେସୁଁ। ଦେଖ ତ କେତେ ସୁନ୍ଦର ସୁନ୍ଦର ଦିଶୁଛେ ଯେ। ମୁଇଁ କିନି କେନ୍ କେନ୍ କଲର୍ ଆନିଛେଁ, ଆର୍ ଇ ଭିତରୁ କେନ୍ଟା ଆପଣମାନଙ୍କୁ ବେଶୀ ଭଲ୍ ଲାଗଲା କିନି ମତେ କହେବେ, ଜଣାବେ, ହାଁ। ତ ପହେଲା ଖାଲ୍ କୁଡ଼ଲି, ତାପରେ ଜରି କିନ କାଢ଼ିଦେଲି, ତାର୍ ପରେ କିନି ମୁଇଁ ଲଗାନି। ତ କେନ୍ କେନ୍ ଫୁଲ୍ ଗଛ୍ ଆର୍ ମୁଇଁ କେନୁ ଆନିଛେଁ ଦେଖ, ମୁଇଁ ବତଉଛେଁ। ସିନାପାଲି ଯାଇଥିଲି ମୁଇଁ ଗୁଟେ ଦିନ, ତ ସେନେ କିନି ବହୁତ ଭେରାଇଟି। ଇ ଭିତରୁ କେନ୍ ଫୁଲ୍ ଗଛ୍ ତମକେ ଭଲ୍ ଲାଗୁଛେ କହ ତ? ମତେ କିନି ସବୁ ହି ଭଲ୍ ଲାଗୁଥିଲା। ମୁଇଁ ନିଜେ କନଫ୍ୟୁଜ୍ ହେଇଗନି ଯେ ମୁଇଁ କେନ୍ଟା ନେମି, କେନ୍ଟା ନାଇଁ ନିଏ, କିଛି ମୁଇଁ ବୁଝି ନାଇଁ ପାରଲି। ତ ସେ ଭିତରୁ କିନି କିଛିଟା ମୁଇଁ ଦେଖିଲି, ତାର୍ ପରେ କିନି ଆପଣମାନେ ବତାବେ ଏ ଭିତରୁ କେନ୍ କେନ୍ଟା ଭଲ୍ ଲାଗୁଥିଲା। ତ ମୁଇଁ କିନି ଆର ଥର ଗଲେ ଇଟା ଆନିକରି ଆସ୍ମି। ଗୁଟେ ଫୁଲ୍ ଗଛ୍ କେ ମାତ୍ର 25 ଟଙ୍କା। ତ ମୁଇଁ ଗୁଟେ ଇଟା ଆନିଛେଁ, ଦେଖ କେତେ ପୁରା ମାନେ ଖୁପା ଥିଲା କିନି, ହେଥିର୍ ଲାଗି ଆନିଛେଁ। ଇଟା ଗୁଟେ ସେବତୀ ଫୁଲ୍ ଆନିଛେଁ, ମତେ ଇ କଲର୍ ଭଲ୍ ଲାଗୁଥିଲା। ଆଉ ଇଟା ବି ବହୁତ ସୁନ୍ଦର ଲାଗୁଥିଲା, ହେଥିର୍ ଲାଗି ମୁଇଁ ଆନି ପକେଇଛେଁ। ଲେକିନ୍ ଇଟା କିନି ବସ୍ ଖାଲି ଚଏସ୍ ହେଇଗଲା, ଆନି ପକାଲି, ମୁଇଁ ବି ନି ଜାନେ। ତୋତେ ସବୁ ଭଲ୍ ଲାଗଲା, ସବୁକୁନ ଅଧିକା କେନ୍ଟା ଭଲ୍ ଲାଗଲା କହ? ହଏ। ଫିଟ୍ ଫାଟ୍ ହେଇକରି ଫିଟ୍ ଫିଟିତି ଆମେ କନା ଭେଲି ଯାଉଛୁଁ। କେ ଜାନି, ସେଟା ତମେ ଜାନ। ଛିରେ, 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 ଛିରେ। ଦେଖନୁ, ଦେଖନୁ, କେନ୍ ଅବସ୍ଥା ଲୋକ୍। ଏଇ ଅବସ୍ଥା କହନି ଯେ ବେରି। ଯେତେ ଥର ତମେ ବଡି ଲୋସନ୍ ଲଗାହ, ଯେତେ ଥର ତମେ ଭିସଲିନ୍ ଲଗାହ, କାଲକେ ସେ ପାଉଡର ଆନିଦେବୁ 10 ଟଙ୍କିଆଟା। ପାଉଡର କେନ ପଡ଼ିଛେ ଯେ ନି ଦିଶବାର। ହଁ। ହଁ। ଆନିଦେବୁ। ଗୋଡ଼ ହାତ ଏନ୍ତା ଦିଶୁଛେ। ପୁରା ବୁଢ଼ା ବୁଢ଼ୀ ହେନୁ ନା ବାଗି। କାଣା ତମେ ସେ ଧାଙ୍ଗରି ଅଛ ତା କେଁ? ଏ, କେତେ ହେଇଛେ ହୋ, କେତେ ହେଇଛେ? ମୋର୍ ସଙ୍ଗଡ଼ା ମାନେ ବିହା ନି ହେବା ତାହେଲେ ଟୁକିଲ୍ ଲୋକ୍ ମାନେ, ତମେ ଫିର୍ ବି, ଫିର୍ ବି ଦୁଇଟା ଛୁଆର୍ ମା ହେଲ ନା ହୋ। ଦୁଇଟା ଛୁଆର୍ ମା ଲୋକ୍ 16 ବର୍ଷ ବିହା ହେଇକରି ଦୁଇଟା ଛୁଆର୍ ମା ହେବା ଯେ ହେବା କାଏଁ? ଛୁଆ ଟିକେ ହେଲା, 26 ବର୍ଷ ବିହା ହେଇକରି ଛୁଆ ଟିକେ ହେଲା ନା 10 ବର୍ଷ। ତମେ 26 ବର୍ଷ ଥୋଡ଼ି ବିହା ହେଇଛେଁ। ମୋର୍ ସଙ୍ଗଟା ମାନେ ପଢୁଛନ୍ ହୋ। ତମେ ତ ବୁଢ଼ୀ ବୋଲୁଛ। ଦେଖ ତ ଦେଖ। ଚୁଡ଼ି କାଁ କଲୁ? ଚୁଡ଼ି କାଁ କଲୁ? ଇନୁ ତ ମୋଟା ହାତ ମୋର୍ ଟୁକିଲର୍ ଜନମ୍ ବେଲେ ଥିଲା। ସେ ହାତ ଖାନା ଖାନା ଜିରି ଯାଉଛେ। ଏତ୍କି ସାରା ଚୁଡ଼ି ଅଛେ ମୋର୍ ପାଖେ। ହଁ। କେନ୍ ଆଡ଼େ ଗଲେ ପିନ୍ଧବାର୍ ଲାଗି ଦୁଇ ପଟ ବି ନାଇଁ ଯାଏ। ମୁଇଁ ଗରିବ୍ ବେଟି, ସଭେ ମହାଜନ। ସେ 20 ଟଙ୍କିଆ ହରିଆ ଆସ୍ତା ବେଲେ କିନି 8-10 ଟା ଘିନି ପକାତେ। ଖୋଲି ଦେ ମା ଏଟା। ଚେନ୍ କାଏଁ ଯେ ଲଗଉଛୁ? ତୁ କାଏଁ ଯେ ଲଗଉଛୁ? ନି ଲଗା। ରେଡ଼ି। ପାଉଡର ଲଗାନି ରେ। ହଏ। ମା ଗୋ, ଆନି ଦେବୁ। ଏତ୍କି କାନଟା ଅଛେ, ମାତ୍ର କାହିଁ ବୋଲେ ମତେ ପିନ୍ଧବାର୍ ଲାଗି ମନ ନାଇଁ। ଏ ବା, ସେ ହେ ଦୁକାନ ତ ଅଛି ନା, ଆନି କେତେ ରେଡି ହଉଥିମି, କେତେ ଗୁଟେ ବୟସ ଗଲା ପରେ କିନି ଗୁଟେ ମାନେ ଯେନ୍ତା ମା ଘରକେ ଯିବାର ସଉକ ମରି ଯାସି, ହେନ୍ତା କିନି କିଛି ପିନ୍ଧା ଉଡ଼ା କରବାର ସଉକ ମରି ଯାସି। ନେ ସୁନା କହ। ମକେ ସେ ହେ ନା, ମାନେ ମତେ ଦୁକାନ ପାଉଡର ଦେବୁ। ହଁ, ସାତ ଥର କହିଲୁ ନା, ମୁଇଁ ବି 27 ଥର ଶୁନଲି ନା, କହ। ନାଇଁ ନା, ହେତ୍କି ନା। ଟିକେ ହଳଦୀ ଲଗାତ। ଶାଶୁ ଜୀବନ ତ ପାଉଡର ଉପରେ ଅଛି ନା, ନା ମା? ସବୁ ଟୁକିଲ୍ ଲୋକକେ ଆଜ୍ ଗୁଟେ କଥାଟେ ମୁଇଁ କହୁଛେଁ। ଗୁଟେ ସମୟ ଆଏସି କି ବାପା ଘରକେ ଯିବାର ଇଚ୍ଛା ବି ସରି ଯାଏସି, ଇଚ୍ଛା ନାଇଁ ଲାଗେ। ଯେତେ ଦିନ ତକ୍ ଇଚ୍ଛା ଲାଗୁଛେ, ହେତେ ଦିନ ତକ୍ ଯାଉଥ, କାହାର କଥା ବି ନାଇଁ ଶୁନ, ଏନ୍ତା ମନୁଷ୍ ମାନଙ୍କର କଥା ବି ନାଇଁ ଶୁନ। ଆର୍ ଗୁଟେ କଥାଟେ କହେମି, ଯେତେବେଲେ ତମକେ ଇଚ୍ଛା ଲାଗୁଛେ କିନି, ତମେ ସଜବତର ହୁଅ, ଭିଡିଓ ବନ, ରିଲ୍ସ ବନ, ଫଟୋ ଘିଚି ହୁଅ, ଦୁନିଆ ଯାକର କଥା କର। ଗୁଟେ ଟାଇମ୍ ଆସ୍ଲା ପରେ କିନି ଇଚ୍ଛା ବି ମରି ଯାଏସି। ମତେ ଆଗେ ବୋର୍ ଲାଗଲେ କିନି ମୁଇଁ କାଣା କରେ, ଟିକା ପାଉଡର ମାନେ ଯତନ୍ ହେମି, ନୂଆ ଶାଢ଼ୀ ପିନ୍ଧମି, କାହିଁ ଗାଁ ନାଇଁ ଯାଏ, ଫେର୍ ବି ଫଟୋ ଗୁଟେ ଘିଚି ହେବାର୍ ଲାଗି କିନି ସଜେ ବଜେ ହେମି। ଏଛେନ୍ ମତେ ସଉକ୍ ନାଇଁ ଲାଗ୍ବା। ଦେଖ, ମୁଇଁ ଯାଉଛେଁ, ମାତ୍ର ହେଇ କାନଟା ପିନ୍ଧିଛେଁ, ହେଇ ଖାଲି ଚୁଡ଼ି ଦୁଇ ପଟ ପିନ୍ଧିଛେଁ, ସେଟା ବି ପଟେ ପଟେ ପିନ୍ଧିଥିନି ବୋଲିକରି। ନା, 4 ଦିନ ହେଇଗଲାନ, ମତେ ଇଚ୍ଛା ବି ନାଇଁ ଲାଗ୍ବାର୍। ମତେ ଖୁବ୍ ଭଲ୍ ଲାଗେ ସଜବତର ହେବାକେ, ରେଡି ହେବାକେ, କୁରି ରାପି ହେବାକେ, ଦୁନିଆ ଯାକର ଝଞ୍ଝର ଲଗାବାକେ। ଇଚ୍ଛା ନାଇଁ ଲାଗ୍ବାର୍ ନା ଇଛନ୍, ହେଥିର୍ ଲାଗି ଟାଇମ୍ ଲାଗୁଛେ, ଇଚ୍ଛା ଲାଗୁଛେ, କରି ପକ। ତାଲା ଦିଦିଅ। ଇଟା କିନି ପହଲା ଦିନ ଟିକେ କ୍ଲିପ୍ ଥିଲା, ଯେନ୍ଟା କି ମୁଇଁ 3:30 ବଜେ ସିନାପାଲି ଯାଇକରି ଫେରୁଥିଲି, ଆର୍ ବସ୍ ଉପରୁ ଟିକେ ବାଗି ଭିଉ ନେଇ ଯାଇଥିଲି। କେତେଟେ ଭିଡ଼୍ ଅଛନ୍ ଦେଖ। ଆରୁ ଇଟା ନେକ୍ସଟ ଡେ ବି କିନି ମାନେ ଇନୁ ଆର୍ ଅଧିକା ଭିଡ଼ ଥିଲେ। ଯେତେବେଲେ ଆମେ ଯାଇଥିନୁ, 4 ବାଜିଥିଲା ନା, ଫେର୍ ବି କିନି କେତନି କେତେ ଭିଡ଼ ଥିଲେ ଯେ ମୁଇଁ କାଣା କହେମି ଆରୁ। ତ ଚାଲ ଫେର୍ ଆଜ୍ କିନି ଭିତରକେ ଯାଇକରି ଆପଣମାନକୁ ଦେଖଉଛେଁ। ଇଟା 2 ନମ୍ବର ଦିନରେ ଆମେ ଆସିଥିଲୁ ଇନ ବୁଲବାର୍ ଲାଗି, ବୁଲବାର୍ ଲାଗି ବୋଇଲେ ହେନ୍ତା ଟିକେ ଦର୍ଶନ କରି ଆସିଥିନୁ ବୋ, ଆର୍ କାଣା କହେମି। ତ ଇନ କିନି ଯେନ୍ ଜାଗା ଦେଖବ ଖାଲି ହଲଦିଆ ହଲଦିଆ ଡ୍ରେସ୍ ମାନେ ଥିଲା, ଆରୁ ହଲଦିଆ କଲରଟା ଏଖା ପ୍ରାୟ ଲୋକ୍ ପିନ୍ଧିଥିଲେ, ଯେନ୍ ମାନେ କି ପୂଜା କରବାର୍ ଲାଗି ଆଇଥିଲେ। ଇନ କିନି ସମ୍ବଲପୁରୀ ଡ୍ରେସ୍‌ର ବି ସପିଂ ଚାଲୁଥିଲା ରେ ବାବୁ, ଆର୍ କାଣା କହେବ। ସବୁଆଡ଼େ ଟିକେ ଆମେ ଟହଲିନୁ। ଯଜ୍ଞ ତ ଏବେ ନାଇଁ ହେବାର୍, ମାନେ ଆହୁତି ନାଇଁ ଦେବାର୍ ବୋଲ ତ, ହେଥିର୍ ଲାଗି ଆମେ ବେଶୀ ଟାଇମ୍ ଇନ ନାଇଁ ରହିଲୁ ବି। ଖାଲି ଟିକେ ବୁଲାବୁଲି କନୁ ଆର୍ ପଲାଲୁ। କାଏଁଥିର୍ ଲାଗି ସକାଲେ କାମ୍ ହଉଥିଲା। ଆମେ କିନି ମତେ ଇଚ୍ଛା ଥିଲା ଯେ ସକାଲେ ଯଜ୍ଞ ଯେତେବେଲେ ଆହୁତି ଦେବେ, ସେତେବେଲେ ଆସବାର୍ ମୋର୍ ବହୁତ୍ ଇଚ୍ଛା ଥିଲା। ଲେକିନ୍ ଆଏଜ୍ ଯେତେବେଲେ ଘରେ ଦେବ୍ ଥିଲେ, ତ ମୁଇଁ ଘରର୍ କାମରେ ହିଁ ବ୍ୟସ୍ତ ହେଇଗନି। ଯଦି ମାନେ ନାଇଁ ଥିତେ ବେଲେ କିନି ମୁଇଁ ରନ୍ଧାବଢ଼ା କରିଦି କରି 11 ବଜେର ବସ୍‌ରେ ଆଇଥିତି, ଆର୍ 3:30 ବଜେ ବସ୍‌ରେ ଫିରିଥିତି ଘରକେ। ଇଟା ଯେନ୍ ପ୍ୟାଣ୍ଟ ମାନେ ଅଛେ କିନି, ଦେଖିକରି ଆମର୍ ଆୟୁ କାଣା କହୁଥିଲା, "ମା ଗୋ, ହେଟା ଧୁତି ଏ କି ପ୍ୟାଣ୍ଟ ଗୋ, ହେତେ ବଡ଼୍ ବଡ଼୍‌ଟା ଓଲଛେ?" ତ ହେଟା ଧୁତି ଡିଜାଇନର ପ୍ୟାଣ୍ଟ ରେ ବେଟା, ହେଟା ସିଲା ସିଲାୟା ହୁଆ ବେନି। ତ ଇନ କିନି 24 କୁଣ୍ଡୀୟ ଗାୟତ୍ରୀ ଯଜ୍ଞ ଯେନ୍ଟା ଚାଲୁଥିଲା, ତ ଚାଲନ୍ ଫେର୍ ଆମେ ବି ଭିତରକେ ଯିମା। ଆପଣମାନେ ଫେସବୁକ୍, ୟୁଟ୍ୟୁବ୍ ସବୁ ଜାଗାରେ ଦେଖି ସାରିଥିବେ, ସୋସିଆଲ ମିଡିଆ ଯୁଗ୍, କିଛି ଜିନିଷ୍ କାହାକେ ନୁକା ନାଇଁ ନା। ଇଟା ଯେନ୍ ବନିଥିଲା କିନି, ଏଟା ସୋଲରେ ବନିଥିଲା, ଆର୍ ବହୁତ ମାତ୍ରାରେ ଭିତରେ କିନି ବହୁତ ଏରିଆରୁ ପୁରା ମାନେ ଷ୍ଟାଣ୍ଡ ଗାଡ଼ା ହେଇଥିଲା, ଯେନିକେ ଗଲେ କିନି ଗୁଟେ ଅଲଗା ପ୍ରକାର ହିଁ ସୁକୁନ ଲାଗୁଥିଲା। ତ ଆମେ ବି ଯିମା ଭିତରକେ। ଏବେ କିନି ଭିତରେ ଲୋକ୍ ନାଇଁ ନା, ଲୋକ୍ ମାନେ ଟୋଟାଲି ନାଇଁ ନା ବେଲେ ସାଙ୍ଗେ ସମାନ ଅଛନ୍। କେନ୍ଥିର୍ ଲାଗି କି ସମସ୍ତେ ବାହାରକେ ବାହାରିଛନ୍, କିଏ ଖାଇ ଯାଇଛେ ତ କିଏ କାଣା ବି କରୁଛେ, ହେ କିନି କହ? ତ ଖାଏବାର୍ ଜାଗା କିନି ଏବେ ତକ୍ ବି ଚାଲୁଥିଲା, ଆରୁ ଯାହାକେ ମନ୍ ଲାଗୁଥିଲା ସେ ଖାଇ ବି ଯାଉଥିଲା। ତ ଆମେ ତ ଖାଇକରି ଆଇଛୁଁ, ତ ଆମେ ଖାଇ ନାଇଁ ଯାଉଁ। ଶୀତ୍ ମାସ ଦିନେ ହେନ୍ତା ବି କିନି ବହୁତେ ଜମ୍ ଜମୁଥିସି ବୋ, ଭଲ୍ ନାଇଁ ଲାଗେ। ତାପରେ କିନି ଆମେ ଭିତରକେ ପଶଲୁଁ, ଇନ ଟିକେ ବାକି ବସଲୁଁ। ଆରୁ ଯଜ୍ଞ ତ ନାଇଁ ହଉଥିଲା, ଲେକିନ୍ ଆମେ ଭିତରେ ନା ଟିକେ ବସଲୁଁ, ଭଲ୍ ଲାଗ୍ସି ଏନ୍ତା ଜାଗା ମାନକେ ଯିବାର୍ ଲାଗି। ତ ଇନ କିନି ଆମେ ଟିକେ ବସିଛୁଁ ବେଲକେ କିନି ମୁଇଁ ଭାବଲି ଚାଲ ଭିଡ଼ିଓ କ୍ଲିପ୍ ଦୁଇ ଚାରଟା ନେଇ ଯାଏସି, ଫଟୋ ଗୁଟେ ଅଧେ ହେଇଯାଏସି ବୋଲି। ତ ଇନ ଆମର୍ ଅଂଶିକା ବି ଆସିଥିଲା ମୋର୍ ମଝିରେ, ତ ଟିକେ ଠିକ୍ ହନୁ ବେଟା ବୋଲିଥିନି ତାହାକେ। ତାପରେ କିନି ମୁଇଁ ସେଲଫି ଆକ୍ଚୁଆଲି ନଉଥିଲି କିନି, ହେଥିର୍ ଲାଗି। ତ ତାପରେ ଆମେ କିନି ସମସ୍ତେ ଫଟୋ ହେଲୁଁ, ତାପରେ କିନି ଆମେ ବାହାରକେ ବାହାରିଲୁଁ। ତାପରେ ଇନ କିନି ଜଣେ କାଁ ବୋଲଛନ୍, ଆୟୁକେ ମୁଇଁ ଫଟୋଟେ ଘିଚି ଦେ ରେ ବହିନି। ତ ସେ ଯେନ୍ ବତର ଫଟୋ ଘିଚୁଥିଲା ଯେ କାଣା କହେମି ମୁଇଁ ଆରୁ। ତ ବାପ୍ ରେ, ଇଟାର ଫଟୋ ଘିଚା ବୋଲି କରି ଜାନିଛ। ତାପରେ କିନି ଇନ ଟିକେ ବାକି ଭିଡ଼ିଓ କଲି, ଆରୁ ମୁଇଁ ଇନୁ ବାହାରି ଗଲି। ଆର୍ ଇନ ହେନ୍ତା କିଛି ବି ନାଇଁ ଥିଲା। ଆର୍ ବାହାରେ ଟିକେ ବୁଲାବୁଲି କର୍ମା, କେଁ କେଁ ସାମାନ ଆସିଛେ, ଚାଲ ଫେର୍ ଦେଖମା। ଆପଣମାନଙ୍କୁ ନାଇଁ ଦେଖାଲେ କେନ୍ତା କରି ହେବା? ବହୁତ ବଡ଼୍ ଗ୍ରାଉଣ୍ଡ ବୋ ଇଟା କିନି। ସାୟଦ୍ କାଏଁ ସ୍କୁଲ ଅଛେ, ME school, UP school, high school, କାଏଁ ସ୍କୁଲ ଅଛେ, ମୁଇଁ ହେଟା ତ ନାଇଁ ଜାନେ। ମାନେ ସିଆଡ଼େ ନାଇଁ ଦେଖିଲି, ହଷ୍ଟେଲ ଅଛେ ବୋଲିକରି ମାନେ କହୁଛନ୍, ତ ମୁଇଁ ତ ନାଇଁ ଦେଖିଲି ବଲ ତ। ତାପରେ ଆମେ ବାହାରକି ନ ବାହାରି ଗଲୁ। ତ ଦେଖି ପାରୁଥିବେ, ଆମର୍ ଗଣ୍ଡା ବେହେଲିର ସରଲା ପରେ ଯାଇକରି ମୁଇଁ ଭିଡ଼ିଓଟା ପୋଷ୍ଟ କରୁଛେଁ। କାଏଁ କରବ କହ, ଟାଇମ୍ ନାଇଁ ହେଇପାରବା ମତେ ଏଡ଼ିଟ୍ କରବାର୍ ଲାଗି, ହେଥିର୍ ଲାଗି ମୁଇଁ ଜଲ୍ଦି ଜଲ୍ଦି ପୋଷ୍ଟ କରି ନାଇଁ ପାରୁଛେଁ। ତ ବାସ୍, ସେଟା ଥିଲା କଥା। ଆରୁ ଇନ କିନି ଷ୍ଟାଫ୍ ବହୁତ, ବହୁତ ସାରା ଲୋକ୍ କିନି, ମାନେ ସେ କାଣା ଭଲେଣ୍ଟିୟର କି କାଣା ନାଇଁ କହେସନ୍ କେଁ, ହେଇଟା ଥିଲେ ହୋ। ଆରୁ ସେମାନେ କିନି ହଲଦିଆ ହଲଦିଆ ଟା ଏକା ପିନ୍ଧିଥିଲେ କିନି। ତ ଯେନ୍ ଆଡ଼ୁ ଦେଖବ କିନି ଖାଲି ହଲଦିଆ ହଲଦିଆ ଡ୍ରେସ୍ ଥିଲା। ତାପରେ ଇନ କିନି ଆମେ ଦୋସା ଖାଇଥିଲୁ, ଯେନ କି ସାୟଦ୍ ପିଆଜ ନାଇଁ ଲଗା ହେଇଥିଲା, ମତେ ତ ପିଆଜର ଟେଷ୍ଟ ନାଇଁ ଆସୁଥିଲା ବୋଲ ତ। ତାପରେ କିନି ଇନ ଆମେ ଖାଇଥିଲୁ ଚାଉମିନ୍। ଦେଖୁଛ ଆମର ଅଂଶିକାର ଫାଇଦା ଦେଖ, ମୋରନୁ ଶିଖିଛି ବୋଲେ ଟୁକିଲ୍। ସେ କିନି ଚାଉମିନ୍ ଟିକେ ଖାଇଦେଲା, ଆଇସ୍କ୍ରିମ୍ ଟିକେ ଖାଇଦେଲା, ଦୋସା ଟିକେ ଖାଇଦେଲା, ସବୁଟା ଟିକେ ଟିକେ ଜାନିଛ। ହଁ, ଆମେ ଠକେ ପଡଲୁ। ଆରୁ ତାପରେ କିନି ଆମେ ଇନ ଦେଖବାର୍ ଲାଗି ଆସ୍ନୁ ବେଲକେ କିନି ଗୁଟେ ଭେଣ୍ଟିଟେ ପସନ୍ଦ ଆସିଥିଲା ମତେ। ଆମର ଅଂଶିକା କିନି କହୁଥିଲା ଯେ ମା ଗୋ, ମୋର୍ ଲାଗି ଘିନି ଦେ ବୋଲିକରି। ତ 130 ଟଙ୍କାରେ ବି ମାଙ୍ଗଲି, ନାଇଁ, 150 ଟଙ୍କାରେ ଏକ ପଇସା କମ୍ ନାଇଁ ବୋଲିକରି କହେଲାକେ, ଥେଇ ଦିଅ ହେନ୍ତା ହେଲେ, ନାଇଁ ନଉ ବୋଇଲି। ଆରୁ ଆପଣମାନଙ୍କୁ ଏଇଟା କେନ୍ତା ଲାଗୁଥିଲା କହେବେ ଜରୁର ସେ। ଆରୁ ଇଟା ଯେତେ ଅଛି କିନି ଇଟା 100-150 ଟଙ୍କିଆ ଜିନିଷ୍ ମାନେ ଏଖା। ଆର୍ 100-150 ଟଙ୍କାରେ ଟିକେ ହାଲକା ବି ଥିସି, ବାକି ଠିକ୍ ଅଛି, ତମେ ଯଦି ଛେଚି ପୁଚି କରି ୟୁଜ୍ କରବ ବେଲେ ତମର୍ ଲାଗି 7-8 ବର୍ଷ ତ ଭାଗି ଏଖା ଯିବା। ତ କେନ୍ତା ଲାଗୁଛେ, ଆର୍ ହେଟା କିନି 150 ଟଙ୍କାରେ ଠିକ୍ ଆସିଥିତା କି କେନ୍ତା ଯେ ମତେ ବତାବେ। ମୋର୍ ପାଖେ ତ ହେନ୍ତା ବି ବହୁତ୍ ଟି ଅଛେ, ଅଂଶିକାର ପାଖେ ନାଇଁ ନା, ସେ ଧରେ ବି ନାଇଁ ନା, ହେଥିର୍ ଲାଗି କିନି ମୁଇଁ 150 ଟଙ୍କାରେ ନାଇଁ ଥଉ, ଆମେ 150 ଟଙ୍କାର ଜିନିଷ୍ ନାଇଁ ରଖୁଥିମୁ ନା, 150 ଟଙ୍କା ଦେଇକରି ନେମା କେଁ ବୋଲିକରି କହେଲି। ଆର୍ ତାପରେ ପଲେଇ ଆସ୍ନୁ ଆମେ। ଇନ କିଛି ମାନେ ଚାବବାର୍ ଜିନିଷ୍, କାଣା କହେସନ୍ ଗା ଏଟା? ଖାଏରି ଜିନିଷ୍ କିଛିଟା ଘିନବାର୍ ଲାଗି। ଆରୁ ତ ଇନ କିନି ସବୁ ପ୍ରକାରର ଜିନିଷ୍ ଯେନ୍ଟା କି ଇମାନେ ଜରି ଜରି ବାନ୍ଧି ବାନ୍ଧି କରି ରଖୁଥିସନ୍। ମତେ ଲାଗ୍ସି କିନି ମାନେ ଆମର୍ ଇ ଏରିଆର ନାଇଁ, ସେ ବଙ୍ଗାଲୀ ମାନେ କି ରାଜସ୍ଥାନୀ ମାନେ ଏନ୍ତା ଲାଗ୍ସି ତାକର୍ କଥାବାର୍ତ୍ତାରୁ ମତେ। ବାକି କାଏଁ ଲୋକ୍ ଯେ ମୁଇଁ ବି ନି ଜାନେ। ତ ଇନ କିନି ସବୁ ପ୍ରକାର ଜିନିଷ୍ ଜରି ଜରିରେ ବାନ୍ଧି ବାନ୍ଧି କରି ରଖା ହେଇଥିଲା, ଯେନ୍ଟା କି ଆମେ ଦେଖଲୁଁ। ଆରୁ ଇନ କିନି କଖାରୁ ମିଠା ବି ଥିଲା, ଯେନ୍ଟା କି ଆମେ ଘିନଲୁଁ। ବହୁତ ସାରା ଜିନିଷ୍ ଥିଲା ବୋ, ଆରୁ ଆମେ ବି ଘିନମୁ। ଦୁଇ ଚାରିଟା ପ୍ୟାକେଟ୍ ନାଇଁ ନେଲେ ହେଲେ ଭଲ୍ ଲାଗ୍ବା କେଁ କହ? ସଭେ ଲୋକ୍ ଯଦି ଖାଇବାର୍ ଜିନିଷ୍ ଘିନୁଛନ୍, ଆମେ ନାଇଁ ଘିନମୁ, ଆମର୍ ମନ୍ ବୁଝବା କେଁ କହ? ତ ଆମେ ବି ଇନ କିଛିଟା ଘିନି ପକାଲୁ, ଆର୍ ତାର୍ ପରେ କିନି ଆମେ ବି ବାହାରି ପଡଲୁ। ଫେର୍ କିଛି ଦୁକାନ୍ ନେ ବୁଲମା କହ, ଗୁଟେ ଦୁକାନ୍ ନେ ଥିମା କେଁ? ଗୁଟେ କଥା କହେମି, ଯଦି ଆମେ ଏନ୍ତା ଜାଗାକେ ଯଉଛୁଁ ଆର୍ 20 ଟଙ୍କିଆ ଜିନିଷ୍ ଯେନିକେ ଲେଖା ହେଇଛେ, ହରେକ୍ ମାଲ୍ 20 ଟଙ୍କା, ହରେକ୍ ମାଲ୍ 20 ଟଙ୍କା, ହରେକ୍ ମାଲ୍ 20 ଟଙ୍କା, ଆମର୍ ଗୋଡ଼୍ କିନି ନାଇଁ ନାଇଁ ବୋଲୁ ବୋଲୁ ସେ ଜାଗାରେ ଅଟକି ଯାଏସି ଜାନିଛ। ହେଥିର୍ ଲାଗି ମୁଇଁ ଯଦି ବୁଲବାର୍ ଲାଗି ଗଲେ କିନି ପ୍ରାୟ ବହୁତ କମ୍ ପଇସା ଧରିକରି ଯାଏସି, କାଏଁଥିର୍ ଲାଗି କି ହାତେ ନା ପଇସା ଥିବା ତ ଖର୍ଚ୍ଚା ହେବା। ତ ଇନ ଫେର୍ କିନି ମୁଇଁ 20 ଟଙ୍କିଆ ସାମାନ୍ କିଛିଟା ଘିନିଛେଁ, ପୁରା ବାଛି ବାଛି କରି ଘିନିଛେଁ। ଆପଣମାନଙ୍କୁ ବି ଦେଖାମି, ଯଦି ଭଲ୍ ଲାଗ୍ବା ବେଲେ କହେବେ ମତେ। ଆର୍ କେନ୍ତା କେନ୍ତାଟା ମୁଇଁ ବାଛିଛେଁ ଆର୍ ସବୁ ଖୁଜି କରି ଯେନ୍ ବାହାର୍ କରିଛେଁ, ସେଟା ଘରକେ ଗଲେ ଦେଖାମି। ତାର୍ ପରେ କିନି ଇନ ଆମେ ଆସ୍ଲୁଁ, ଯେତେବେଲେ ରାସ୍ତାରେ ଚାଲି ଚାଲି ଆସୁଥିନୁ, ମୋର୍ କିନି କାନର୍ଟା ଜାଗାରେ ମୋର୍ ନଜରଟା ଟିକେ ଠହରି ଯାଇଥିଲା। ଲେକିନ୍ କାନର୍ଟା ତ ନାଇଁ ଦେଖିଥିଲି, ଲେକିନ୍ ସେ ଯେନ୍ ଲମ୍ବା ଲମ୍ବା ଯେନ୍ ନେକଲେସ୍ ଟାଇପ୍ର ଥିଲା, ସମ୍ବଲପୁରୀ ଡ୍ରେସ୍ରେ ପିନ୍ଧଲେ ଭଲ୍ ଲାଗ୍ସି, ସମ୍ବଲପୁରୀ ଶାଢ଼ୀରେ ବି ଭଲ୍ ଲାଗ୍ସି। ତାପରେ ଫେର୍ ଭାବଲି, ଇଟା ତ ବହୁତ ହାଲକା ଅଛେ, କଲର୍ ପଲେଇ ଯିବା। ଥିବା କେଁସେ, କିଏ ଗୁଟେ ମତେ ହେ ଦିଲ୍ ଗୁଟେ ହେଲେ ଗିଫ୍ଟ କରିଥିତା ରେ ମା, ହଁ, ମତେ ହେନ୍ତା ଲାଗ୍ସି। କହି ନାଇଁ କାହାର୍ ଦିଲ୍ ତ ଆମର୍ ପାଖେ ହେ ନାଇଁ, ତ ଇ ଦିଲ୍ ହେଲେ କାଏଁ କର୍ମା? ତ ଘରକେ ପଲାମା। ଆରୁ ଏକ୍ଚୁଆଲି କିନି ଇନ କାମ୍ ଟିକେ ବି ଥିଲା, ସେ ହିସାବରେ ଆମେ ବୁଲି ଯାଇଥିଲୁ, ଲେକିନ୍ କାମ୍ ତ କିଛି ହେଲାନେ, ବାକି ଖର୍ଚ୍ଚା 200-400 ହେଇ ହି ଗଲା। ତ ଇନ କିନି ତାପରେ ଇଟା ସବୁ ଆୟୁ ଧରି ଧରି ବୁଲୁଛେ, ଇନ କିନି ଘଣ୍ଟା ଘିନ୍ମି ବୋଲି ମନ୍ କରିଥିଲା, ତ ସେ ଲୋକଟା କିନି ଖାଇ ଯାଇଥିଲା। ଆର୍ କାଁ କର୍ମା କହ, ଖାଇ ଯାଇଥିଲା ବେଲକେ ଇନ ସାଇଡ୍‌ର ଲୋକକେ ପଚରାଲୁ, ଇଟା ତମର୍ ଦୁକାନ୍ କେଁ ବଲିକ, ତ ସେମାନେ କହେଲେ ଯେ ନାଇଁ, ସେଇଟା ତ ଲୋକର୍‌ଟା ଏ, ଲୋକ୍ ଖାଇ ଯାଇଛେ। ତ ଚାଲ, ଆମେ ବି ଘରକେ ପଲାମା, ଲୋକ୍ ତ ନାଇଁ ନା, କାଁ କର୍ମା ବେନୁ, ଆରୁ ଘରକେ ଆସ୍ଲୁ ବାହାରି। ଯିବାର୍ ବାଟେ କିନି ଆମକେ ଦିସ୍ଲା ଫେର୍ ଗୁଟେ ଦୁକାନ୍, ଯେନ କି ପୂଜାର କିଛି ସାମାନ୍ ବିକା ହଉଥିଲା, ଯେନ୍ତା କି ଥାଲି, ଗିନା, ଚାମଚ୍, ଏନ୍ତା ସବୁ ଜିନିଷ୍। ମୋର୍ ବି ସେନ ମନ୍ ଟୁକ୍ ଟୁକାଲା ଯାଇକ ଟିକେ, ବାକି ମୁଇଁ ବି ଅଟକି ପକାଲି। ଥାଲି ଗୁଟେ ନେମି ବଲିକରି ଭୋଗ୍ ଦେବାର୍ ଲାଗି, ସେନ କହେଲା ଯେ 300 ଟଙ୍କା, 300 ଟଙ୍କାରୁ 1 ପଇସା କମ୍ ନାଇଁ। ତ ଆର୍ କେନ୍ତା କରବ କହ, 300 ଟଙ୍କା ଦେଇକରି ହେଲେ ଆନସ କେଁ? ତାପରେ ଆମେ ଫେର୍ ବାହାରି ଗଲୁ, ଫେର୍ ସବୁ ଆଡ଼େ କିନି ଟିକେ ଟିକେ ବୁଲି ପକାଲୁ। ଏତ୍କି ଟାଇମ୍‌ରେ ଆମେ ଆସିଥିଲୁ ବେଲକେ କିନି ପ୍ରାୟ ଲୋକ୍ କିନି ଘର୍ ଘରକେ ପଲେଇଥିଲେ ନା। ଖାଏବାର୍ ଟାଇମ୍‌ରେ ସିନା ଭିଡ଼ ହେବେ ବାବୁ, ଏଛେନ୍ ଆର୍ ଭିଡ଼ ହେବେ ବୋଲଛ 4 ବଜିଆ ଟାଇମ୍ ପରେ? ଆର୍ ଏତ୍କି ବେଲ୍ ହେଲେ ତ ଯାହାର୍ ଯାହାର୍ ଘରକେ ସେ ପଲାବେ ଏକା। ସବୁ ଆଡ଼େ କିନି ଗୁଟେ ଦୁକାନ୍, ଯେନ୍ତା କି ସବୁ ସବୁ ଜିନିଷ୍ ଯେନ୍ ନାଇଁ ମିଲୁଛେ କେଁ, ହେଟା ଗୁଟେ ଦୁକାନ୍। ଇନ କିନି କପଡ଼ା ଲତାର ବି ଦୁକାନ୍ ଥିଲା ବୋ, ଜାନୁଛ? ସେନ କେତେ ଟଙ୍କା ଯେ ମୁଇଁ ନାଇଁ ପଚରାଲି। ଘିନବାର୍ ତ ମନ୍ ନାଇଁ ନା, ପଚରି କରି କାଏଁ ଲାଭ୍? ମତେ ହେନ୍ତା ଲାଗ୍ସି, ଘିନବାର୍ ନାଇଁ ନା, ଆରୁ ଲୋକମାନେ ପଚରଛନ୍ ବଲିକରି କହେବେ ବଲିକରି। ସେନ କିନି ଦିସ୍ଲା ଆମକେ ଜୁସ୍ ଗାଡ଼ି, ତ ଯେନ କି ଆମକେ ଥଣ୍ଡା ଟିକେ ପିଇବାର୍ ଥିଲା। ଇନ କିନି ମତେ ଲାଗ୍ସି, ଯେନ୍ ଆମେ ଫେଣ୍ଟା, ଫ୍ରୁଟି ଯାହା ଯାହା ବି ପିଇସୁଁ, ଇନ କିନି ସବୁ ଯେନ୍ ରୋସନା ଟାଇପ୍‌ର ନାଇଁ କେଁ, ହେଟାକେ ଏଖା ଗୁଲି କରି ଦେସନ୍ ବାଗି ଲାଗ୍ସି। ତ ଇଟା ମୁଇଁ ଘରକେ ଆସ୍ଲି, ତାପରେ ସବୁ ଫଡ଼ା ଫୁଡ଼ି କରୁଥିଲି। ତ ପହେଲା ଭାବ୍ଲି କିନି ଫାଡ଼ବାର୍ ଆଗରୁ କିନି ମୁଇଁ ପହେଲା ଡ୍ରେସ୍‌ଟା ଚେଞ୍ଜ କରି ପକାସି, ଆର୍ କେତେ ଫେର୍ ଛନ୍ ବାଗି ପିନ୍ଧିଛେଁ ବେଲକେ ଆରୁ ସଫା କରୁଥିମି ନି କେଁ। ତ ଇଟା କିନି ମୁଡ଼କୁ ଆନିଥିଲି ବଲ ତ, ଆରୁ ସେ ଛୋଟ୍ ଛୋଟ୍ ଥିଲା ବେଲେ ଟଙ୍କାକେ ଚାଏର୍‌ଟା ଦଉଥିଲା, ଆଜି ସୋର୍ ଅଛେ କେନୁ, ତ ହେଇଟା। ଆଉ ଇଟା କିନି ବିସ୍କୁଟ୍, ଯେନ୍ଟା କି ପୁରା ଛୋଟିଆ ଛୋଟିଆ ବିସ୍କୁଟ୍, ଇଟା ନୁ ତ ବଡ଼୍ ବିସ୍କୁଟ୍ ଆମେ 10 ପଇସା ଦେଇକରି ଖାଇଛୁଁ ବାଗି ଲାଗ୍ଲା ରେ ମା ସେ। ତାପରେ ଇଟା ଗୁଟେ ମିଠା ନାଇଁ ଆନମି ବୋଲଛ, ଘରେ ବନାଲାଟା କେନ ସ୍ୱାଦ୍ ଲାଗ୍ଲା ବୋ? ବିଲକୁଲ୍ ନାଇଁ ଲାଗ୍ଲା। ଟେଷ୍ଟ ତ ଥିଲା, ବାକି ସେ ବଜାର୍ ଟାଇପ୍‌ର ସ୍ୱାଦ୍ ନାଇଁ ଲାଗ୍ଲା ପରେ, ହେଥିର୍ ଲାଗି। ଦେବ୍ କିନି ଇନ ସେ ମୁଗଫୁଲିର ଚିକ୍ଲି ବି ଆନିଥିଲେ, ଯେନ୍ ନାଇଁ କେଁ, ସେ ଗୁଡ଼୍‌ରେ କି ଚିନିରେ ଯେନ୍ ପଗା ହେଇଥିସି ମୁଗଫୁଲିକେ, ହେଇଟା। ଆର୍ ମୁଇଁ କିନି ମୋର୍ ଲାଗି କୁରକୁରି ଆନିଥିନି, କୁରକୁରି। ବାଟଗୁଲା ଖାଇ ଖାଇ ଯିମି ବଇନି, ତ କାହିଁ ବାଟଗୁଲା ଖାଏସ, ମନ୍ ତ ନାଇଁ ଲାଗ୍ଲା ଆରୁ ତ ହେଥିର୍ ଲାଗି ଘରକେ ଧରିକରି ମୁଇଁ ପଲେଇ ଆସ୍ଲି। ତ ଘରକେ ଆସ୍ଲା ପରେ ଇଟା ଗୁଟେ ବାହାର୍ କରି କରି ଖାଇ ପକଉଥିଲି। ମତେ ତ ବହୁତ୍ ପସନ୍ଦ, ଆପଣମାନଙ୍କୁ ପସନ୍ଦ କେଁ କହେବେ ତ ମୋର୍ ସାଙ୍ଗେ ସେୟାର କରବେ। ତ ପହେଲା ତ ମୁଇଁ ଯାଏସିଁ ପାଲ୍ଟି ପକାସିଁ, ତାର୍ ପରେ କିନି ଆପଣମାନଙ୍କ ସାଙ୍ଗେ କଥା ହେସିଁ। ହଁ, ରହ, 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 କାଁ ହେଲା? ପହେଲା ଆରୁ ଦେଖମା ନା, ଇ ଡାଇଲଗ୍‌ଟା ବହୁତ୍ ପୁରୁଣା ହେଇଗଲା ନା। ଚାହିଁଗଲେ କିନି ବସ୍ ଗୁଟେ ଜିନିଷ୍ ଦିଶୁଥିସି, ହରେକ୍ ମାଲ୍, ଯେନ୍ ପାଖେ ଅଛି 20 ଟଙ୍କା। ଡବାରେ କାଁ କାଣା ରଖମା, ଡବା 20 ଟଙ୍କା। କି ସୁନ୍ଦର ସୁନ୍ଦର ଦିଶୁଥିଲା ତ ଆନି ପକାନି ହୁଏ। Tiffin box. ଇଥି କାଣା ଫ୍ରୁଟ୍ସ ରଖଲେ ହେବା, ଜାଲି ଅଛି। ମଟର ଚନା ଭରି କରି ବି କିନି ଇଥି ଏନ୍ତା ରଖିଦେଲେ ହେଇଯିବା। ଯଦି କାଣା ଗଜା କରବାର ଅଛି ବେଲେ ତଲେ କପଡ଼ାଟେ, ସୁତି କପଡ଼ାଟେ ଛୋଟା ବିଛେଇ ଦେଲ, ଉପରେ ଢାକି ଦେଲ, କାଣା ଗଜା କରବାର ଅଛି ବି ମସ୍ତ। ନାଇଁ, ମତେ କିନି ସବସେ ବେଶୀ କିନି ଏତେ ସାରା ଭିତରେ କିନି ମତେ କିନି ଇଟା ଗୁଟେ ସବସେ ଅଧିକା ଭଲ୍ ଲାଗଲା ସବୁ ଭିତରୁ। ସବୁ ଯେତେ ଜିନିଷ୍ ଭିତରୁ ଇଟା ଭଲ୍ ଲାଗଲା, ଲେକିନ୍ ଇଟା ଜାଲି ଅଛି ବୋଲିକରି ଗୁଟେ ହିଁ ଆନଲି। ଏଇଟା ଗୁଟେ ଦେଖ, କେବେ କେବେ ରୁଟି କି କାଣା ଯଦି ବଚିଗଲା, ପକୋଡ଼ି କି ଧର ତରକାରୀ ବଚିଗଲା, ଏତି ଭରିଦେଲ। ଥଉ ନା ଗୋ ମା, ହେତ୍କି ତ ବଢ଼ିଆ ଅଛି। ତାକୁ ଖୁରି ବାଗି। ଏଇଟା ଗୁଟେ ସାବୁନ ଡବା। ଯେ ସାବୁନ ଡବା ଠିକ୍ ବନବା ଏଇଟାକେ। କି ଡବା ବନାଲେ ବି ଠିକ୍ ଅଛି, ସାବୁନ ତ ନି ଭରବାର ତାହେଲେ ନାଇଁ। ସାବୁନ ଡବା। ମୋର୍ ଲାଗି। ମୋର୍ ମୁଡ୍ ଦୁଖୁଛେ ଅଂଶିକା, ଯଦି ବାହାରୁ ଆସିଲେ ତୁଇ ମତେ କଲ୍ ନାଇଁ କରବୁ, ଓଭର ଆକ୍ଟିଂ ନାଇଁ ମାର୍। ଦୁଇଟା ତାସ୍ ନି 20 20 ଟଙ୍କା। 20 20 କେତେ? 20 20 କେତେ ଯେ ତୁଇ ଗନ୍ ଆର୍ କହ, ମୁଇଁ ଜାନମି କେଁ? 20 ହେଲା। କପ୍ ଆନିଛେଁ। ପଡ଼ଲେ ବି ନି ଫାଟେ। ଡେଲି ୟୁଜ୍ ଲାଗି ଭଲ୍ ଅଛେ। ଲୋକ୍ ବାକ୍ ଆସଲେ କି ଜାନି କଥା ଏ, ଖରାପ ବି ଲାଗିପାରେ ଏନ୍ତା କପ୍ରେ ଚାହା ଦେବାର୍ ଲାଗି, ଲେକିନ୍ ଡେଲି ୟୁଜ୍ ଲାଗି ବହୁତ ବଢ଼ିଆ ଅଛେ। ଏନ୍ତା ପଡ଼ଲେ ବି। 20 20 ଟଙ୍କା। ତୁଇ ଫିକି କରା ଯା। ଯେନ୍ ଜାଗାତେ ହରେକ୍ ମାଲ୍ ସେ ଜାଗାତେ ମୁଇଁ। ଦେଖବି, ଦେଖ ନା, ଦେଖ। କାଞ୍ଚ ବାଗି ତ ଦିଶୁଛେ, ପୁରା କାଞ୍ଚ ବାଗି ଦିଶୁଛେ, ଲେକିନ୍ ଖାଲି ପ୍ଲାଷ୍ଟିକ୍ ବୋଲି ଜନା ପଡ଼ବା। ନାଇଁ ଫାଟବାର୍। ତ 20 ଟଙ୍କିଆ ହରେକ୍ ମାଲ୍ ଆପଣମାନଙ୍କୁ କେନ୍ତା ଲାଗଲା ବତାବେ ଟିକେ। ଏ ମା, ଏଟା କେନ୍ତା ଗୋଟେ ହେଇଛି। ଆର୍ ଇ କପ୍ରୁ ତ ବେଟର୍ ହି ଅଛି। ଦେଖ, ଇ କପ୍ ଅବସ୍ଥା ବି ହେଇଯାଉଛେ, ଆରୁ ପୁରା ଫାଟି ବି ଯାଏସି, ଆର୍ ଟାଇମ୍ ହିସାବରେ କିନି ଏନ୍ତା ଚଟକି ବି ଯାଏସି ଭିତର ସାଇଡ଼୍ରୁ, ଯେନ୍ଟା କି ତମର ୟୁଜ୍ରେ ନା ଆସେ। ତ ସେନୁ ଇଟା ହି ଭଲ୍ ଅଛେ। ଇ ଭିତରୁ କେନ୍ଟା 20 ଟଙ୍କିଆ ମାଲ୍ ତମକୁ ବେଶୀ ଫାଇଦାମନ୍ଦ ଆରୁ ବହୁତ ସୁନ୍ଦର ଲାଗଲା, କହିବେ ମତେ। ମୁଇଁ ଯାଏସି ଖୁରିଗିନା ମାଞ୍ଜି, ଗଦେଇ ଦେଇଛେଁ ଏତେ ସାରା।